ଆଜି ଆମେ କେକ୍ ବାଗିର୍ ସଫ୍ଟ, ସ୍ପଞ୍ଜି, ଜାଲିଦାର ଗୋଟେ ପିଠାର ରେସିପିଟେ ବନାମା। ଇ ପିଠାକେ ଖାଇବାର ପରେ ଆପଣମାନେ ଭାବବେ ଯେ ଇଟା ଆମେ ଆଗରୁ କେନ୍ତା ଜାନି ନି ଥିଲୁ। ଇ ପିଠାକେ ସମସ୍ତଙ୍କେ ବହୁତ ପସନ୍ଦ ଆସବା। ଇ ପିଠାକେ ଆପଣ ପାଟିରେ ଦେଲା ମାତ୍ରେ ମିଲେଇ ଯିବା। ମାତ୍ର ଦୁଇଟା ସାମଗ୍ରୀରେ ବନି ଯାଉଥିବା ଇ ପିଠାର ସ୍ୱାଦ ଆପଣ କେବେ ବି ଭୁଲି ନି ପାରନ୍। ଇ ଟେଷ୍ଟି ପିଠାକେ ବନାବାର୍ ଲାଗି ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। ତ ଇନେ ଇ ଟେଷ୍ଟି ପିଠାକେ ବନାବାର୍ ଲାଗି ମୁଇଁ ଇନେ 1.5 କପ୍ ସୁଜି ନଉଛେଁ। ତ ଆପଣ ମୋଟା ପତଲା ଯେନ୍ସିଟା ବି ଆପଣ ନେଇ ପାରବେ। ତ ଏବେ ଆମେ ତାକେ ଚାଲି ଦେମା। ତ ଇନେ ଯଦି ବି ସୁଜିରେ କିଛି ମଇଲା ଅଛେ, ତ ସେଟା ଚାଲି ଦେଲେ ସବୁ ବାହାରି ଯିବା। ତ ଇନେ ମୁଇଁ ଚାଲି କରି ନଉଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ଚାଲି କରି ରେଡି କରିଦେଇଛେଁ। ଇନେ ମୁଇଁ ଷ୍ଟ୍ରେନରକେ ସାଇଡରେ ରଖିଦେବି। ଆଉ ଏବେ ଆମେ ଇଥିରେ ଗରମ ଗୁରସ୍ ଆଡ୍ କରିଦେମା। ତ ଗୁରସ୍ ଇନେ ମୁଇଁ 2 କପ୍ ଆଡ୍ କରିଦେବି। 1.5 କପ୍ ମୁଇଁ ସୁଜିରେ 2 କପ୍ ମୁଇଁ ଗୁରସ୍ ଇନେ ଆଡ୍ କରବି। ଆପଣ ଥଣ୍ଡା ଗୁରସ୍ କେବେ ବି ନି ନେବେ, ଗରମ ଗୁରସ୍ ନେବେ। ହେଲେ କାଣା ହେବା, ଯେନ୍ ଆମର୍ ସୁଜିଟା ଅଛେ ସେଟା ଭଲ୍ ଭାବେ ସଫ୍ଟ ହେଇଯିବା ଆଉ ଭଲ୍ ଭାବେ ଫୁଲିଯିବା। ତ ବହୁତ କମ୍ ଟାଇମରେ ସୁଜିଟା ଫୁଲି ଯିସି, ଯଦି ଆପଣ ଗରମ ଗୁରସ୍ ନଉଛନ୍ ହେଲେ। ଇନେ ଗୁରସ୍କେ ଦେଇକରି ମୁଇଁ ୱିସ୍କର ହେଲ୍ପରେ ଭଲ୍ ଭାବେ ତାକେ ମିଲେଇ ଦେଇଛେଁ। ଏବେ ଆମେ ତାକେ କଭର କରିଦେମା ଆଉ 15 ମିନିଟ୍ ଛାଡ଼ିଦେମା ତାକେ ରେଷ୍ଟରେ, ତାକି ଆମର ଯେନ୍ ସୁଜି ଅଛେ ସେଟା ଭଲ୍ ଭାବେ ଫୁଲି ଯିବା। ତ ଇନେ ଦେଖିପାରୁଥିବେ, 15 ମିନିଟ୍ ହେଇଯାଇଛେ ଆଉ ସୁଜି ଆମର ବହୁତ ବଢ଼ିଆ ଭାବେ ସଫ୍ଟ ହେଇଯାଇଛେ ଆଉ ତାର ଡବଲ ବି ହେଇଯାଇଛେ। ତ ଏବେ ଆମେ ତାକେ ଆଉ ଟିକେ ମିଶେଇ ଦେମା। ଯଦି ଆପଣ ଇନେ ମୋଟା ସୁଜି ନଉଛନ୍, ତ ତାକେ ଆପଣ ଫାର୍ଷ୍ଟ ପିସି ଦେବେ, ତାର ବାଦ ଆପଣ ଗୁରସ୍ରେ ଆପଣ ଗୋଲେଇ କରି ରଖିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି ଦେଇଛେଁ। ଏବେ ସେଥିରେ ଅଧା କପ୍ ମୁଇଁ ଇନେ ଚିନି ଆଡ୍ କରିଦେବି। ଇନେ ଚିନିକେ ଆପଣ ସ୍ୱାଦ ଅନୁସାରେ ବି ନେଇ ପାରବେ, କମ୍ ବେଶୀ କରିପାରବେ ଚିନିର କ୍ୱାଣ୍ଟିଟିକେ। ଇନେ ଫ୍ଲେଭର ଲାଗି ମୁଇଁ ଇଲାଚି ପାଉଡର ଅଧା ଚାମଚ ଇନେ ଆଡ୍ କରିଦେବି। ଆଉ ଇନେ ମିଠାକେ ବାଲାନ୍ସ କରବାର୍ ଲାଗି ମୁଇଁ ନୁନ୍ ଆଡ୍ କରିଦେବି 3 ପିଞ୍ଚ। ତାର ସାଙ୍ଗେ ଆମର ପିଠାର ସ୍ୱାଦ ବଢ଼ାବାର୍ ଲାଗି ଇନେ ମୁଇଁ ଗୋଟେ ନଡ଼ିଆକେ କୁରି କରି ଆଡ୍ କରୁଛେଁ। ତ ଇନେ କୁରି କରି ହିଁ ଆପଣ ଆଡ୍ କରବେ। ଯଦି ଆପଣ କୁରି କରି ନି ନେବାର୍, ତ ଆପଣ ତାର ବ୍ରାଉନ୍ ପାର୍ଟଟାକେ ହଟେଇ କରି ତାକେ ଆପଣ ପିସି କରି ବି ଆପଣ ନେଇ ପାରବେ। ତ ଇନେ ମୁଇଁ କୁରି କରି ଆଡ୍ କରୁଛେଁ ଆଉ ସବୁଟାକେ ଦେଲା ବାଦ ମୁଇଁ ଇନେ ଭଲ୍ ଭାବେ ମିଶେଇ ଦେବି। ତ ଇନେ ଆପଣ ୱିସ୍କର ହେଲ୍ପରେ ହଉ ୟା ତ ଆପଣ ଚାମଚର ହେଲ୍ପରେ ଭଲ୍ ଭାବେ ତାକେ ଫେଟି ଦେବେ। ଫ୍ରେଣ୍ଡସ୍, ଯଦି ଭିଡିଓ ଇନେ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ନୂଆ ଭିଜିଟ କରୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବାର୍ ଲାଗି ନି ଭୁଲବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆପଣ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି କରି ରେଡି କରିଦେଇଛେଁ। ଆଉ ଇନେ ଏବେ ଆଡ୍ କରିଦେବି 4 ଚାମଚ ମୁଇଁ ମଇଦା। ମଇଦା ଦେବାର ଦ୍ୱାରା ଆମର୍ ପିଠାରେ ବାଇଣ୍ଡିଂ ଆସିଯିବା, ସେଟା ଭଲ୍ ଭାବେ ଆମର୍ ପିଠାଟା ବନବା। ତ ଇନେ ମୁଇଁ 4 ଚାମଚ, ଆପଣ ଦେଖିଥିବେ, 4 ଚାମଚ ମୁଇଁ ଇନେ ଆଡ୍ କରିଛେଁ। ଇନେ ମଇଦାକେ ଦେଇକରି ମୁଇଁ ଭଲ୍ ଭାବେ ମିଶେଇ ଦେବି। ଆପଣ ଇନେ ମଇଦା ଜାଗାରେ ଆପଣ ଚାଉଲ ଚୁନା ବି 4 ଚାମଚ ଆପଣ ନେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି ଦେଇଛେଁ। ଇ ଟାଇପର ଯଦି ଆପଣ ବନାବେ, ଇ ପିଠାଟା ବହୁତ ସ୍ୱାଦିଷ୍ଟ ବନସି, ବହୁତ ଟେଷ୍ଟି ଲାଗ୍ସି। ତ ଭିଡିଓକେ ପୁରା ଭାବେ ଦେଖୁଥିବେ। ତ ଇନେ ମୁଇଁ ମିଶେଇ କରି ରେଡି କରିଦେଇଛେଁ। ଆଉ ଯେହେତୁ ଆମେ ପିଠାକେ ଇନଷ୍ଟାଣ୍ଟ ବନଉଛୁଁ, ତ ତାକେ ଫୁଲବାର୍ ଲାଗି ମୁଇଁ ଇନେ ଅଧା ଚାମଚ ମୁଇଁ ଇନୋ ଆଡ୍ କରିଦେବି। ତ ଇନେ ମୁଇଁ ଅଧା ଚାମଚ ଆଡ୍ କରୁଛେଁ, ତାର ସାଙ୍ଗେ 1 ଚାମଚ ମୁଇଁ ଇନେ ପାଣି ଆଡ୍ କରିଦେବି ଆକ୍ଟିଭେଟ୍ କରବାର୍ ଲାଗି। ଆଉ ତୁରନ୍ତ ହିଁ ଆମେ ଗୋଟେ ଚାମଚରେ ତାକେ ଭଲ୍ ଭାବେ ଫେଟି ଦେମା। ଧ୍ୟାନ ରଖବେ, ଇନୋ ଦେଇକରି ଆପଣ ବେଶୀ ଟାଇମ୍ ନି ଫେଟବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଫେଟି ଦେଇଛେଁ, ଇଟା ରେଡି ହେଇଯାଇଛେ। ଏବେ ଆମେ ତୁରନ୍ତ ହିଁ ପିଠାଟାକେ ବନାମା। ଇନେ ପିଠା ବନାବାର୍ ଲାଗି ମୁଇଁ କେକ୍ ଟିନ୍କେ ନଉଛେଁ। ଯଦି ଆପଣଙ୍କର ପାଖେ କେକ୍ ଟିନ୍ ନି ଥିବା, ତ ଆପଣ ଇ ଜାଗାରେ ଆପଣ ଟିଫିନ୍ ବକ୍ସ ବି ନେଇ ପାରବେ। ତ ଇନେ ମୁଇଁ କେକ୍ ଟିନ୍ରେ ଘି 1 ଚାମଚ ଦେଇକରି ତାକେ ଚାରିଆଡ଼େ ଗ୍ରୀସ୍ କରିଦେବି। ଘି ଜାଗାରେ ଆପଣ ରିଫାଇନ୍ ତେଲ ବି ନେଇ ପାରବେ। ଯଦି ଘି ଦେବେ ହେଲେ ଆମର ଯେନ୍ ପିଠାର ଟେଷ୍ଟଟା ଟିକେ ବଢ଼ିଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଘି ଦେଇକରି ଚାରିଆଡ଼େ ଗ୍ରୀସ୍ କରିଦଉଛେଁ। ଇନେ ଚାରିଆଡ଼େ ଘିକେ ଦେଲା ବାଦ ମୁଇଁ ବେଟରକେ ଇନେ ଆଡ୍ କରିଦେବି କେକ୍ ଟିନ୍ରେ। ଆଉ ବେଟରକେ ପୁରା ଉପର ଯାଏ ଆପଣ ନି ଭରବେ, କାଏଁଯେ କି ଆମର ପିଠାଟା ସେଟା ଫୁଲବା, ତ ଟିକେ ଗ୍ୟାପ୍ ରଖିଥିବେ। ଆଉ ଇନେ ମୁଇଁ ସବୁ ବେଟରକେ ଦେଇ ଦେଇଛେଁ। ଏବେ ଆମେ ତାକେ ଟିକେ ଧରି କରି ଟ୍ୟାପ୍ କରିଦେମା, ତାକି ଯେନ୍ ଆମର ମଝିରେ ଗ୍ୟାପ୍ ରହେବା ସେଟା ଫିଲ୍ ଅପ୍ ହେଇଯିବା। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସ୍ରେ ମୁଇଁ ଦେଖିପାରୁଥିବେ, କଢ଼େଇଟେ ବସେଇ ଦେଇଛେଁ, ସେଥିରେ ମୁଇଁ 1.5 ଗ୍ଲାସ୍ ପାନି ଆଡ୍ କରିଦେଇଥିଲି। ସେଟା ଭଲ୍ ଭାବେ ଗରମ ହେଲା ବାଦ ମୁଇଁ ଇନେ ଗୋଟେ ରିଙ୍ଗଟେ ନେଇଛେଁ। ଆପଣ କେନ୍ସି ବି ଷ୍ଟାଣ୍ଡଟେ ନେଇ ପାରବେ, ୟା ତ ଗୋଟେ ପ୍ଲେଟ୍ଟେ ବି ଆପଣ ଦେଇପାରବେ। ସେଥିରେ ଆମେ କେକ୍ ଟିନ୍ଟାକେ ଇନେ ଦେଇଦେମା ଆଉ ତାକେ ଆମେ କଭର କରିଦେମା। ଇନେ ପାନିକେ ପୁରାପୁରି ଗରମ ହେଲା ବାଦ୍ ହିଁ ଆପଣ କେକ୍ ଟିନ୍‌କେ ଦେବେ। ତ ଇନେ ମୁଇଁ କଭର କରିଦଉଛେ, ଆଉ ଦେଖିପାରୁଥିବେ ଆମର ପାନି ଫୁଟଲା ବାଦ୍ ହିଁ ମୁଇଁ କଭର କରିଛେ, ତାକି ଆମର ଯେନ୍ ପିଠା ଅଛେ ସେଟା ଭଲ୍ ଭାବେ ଫୁଲବା। ତ ଏବେ ଆମେ ମିଡିୟମ ଆଞ୍ଚରେ ତାକେ ଛାଡ଼ିଦେମା 30ରୁ 35 ମିନିଟ୍ ଯାଏ, ତାକି ଆମର ଯେନ୍ ପିଠା ଅଛେ ସେଟା ବହୁତ ବଢ଼ିଆ ଭାବେ ଫୁଲବା। ଇନେ 30 ମିନିଟ୍ ହେଇଗଲା ପରେ ମୁଇଁ ଆପଣକେ ଦେଖଉଛେ, ଆଉ ଇନେ ଦେଖିପାରୁଥିବେ ଆମର ପିଠା କେତେ ସୁନ୍ଦର ଫୁଲିଛେ। ଆଉ ତାକେ ଚେକ୍ କରବାର୍ ଲାଗି, ମାନେ ଭିତରଟା ସିଝିଛେ କି ନି ସିଝି, ସେଟା ଚେକ୍ କରବାର୍ ଲାଗି ଆପଣ ଗୁଟେ ନାଇଫ୍‌ଟେ ନେଇଯିବେ। ନାଇଫ୍‌ରେ ଆପଣ ଭିତର ଯାଏ ଆପଣ ପୂରେଇ କରି ଦେଖବେ। ଇନେ ଦେଖିପାରୁଥିବେ ନାଇଫ୍ ଆମର ପୁରାପୁରି କ୍ଲିନ୍ ବାହାରିଛେ। ତ ଇନେ ଗ୍ୟାସ୍‌କେ ବନ୍ଦ କରିଦେମା। ଗ୍ୟାସ୍‌କେ ବନ୍ଦ କରି କରି ଆମେ ପିଠାଟାକେ ବାହାର କରିନେମା। ଆଉ ଇନେ ଦେଖିପାରୁଥିବେ ପିଠା ଆମର ପୁରା ପରଫେକ୍ଟ ବନିଛେ। ଏବେ ଆମେ ଇତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ହିଁ ଆମେ ତାକେ ବାହାର କର୍ମା ଆମର୍ କେକ୍ ଟିନ୍‌ରୁ। କେକ୍‌କେ ଆମର୍ କେକ୍ ଟିନ୍‌ରୁ ଡିମୋଲ୍ଡ କରବାର୍ ଲାଗି ବହୁତ ଆସାନ ଏ, କିନ୍ତୁ ତାକେ ଥଣ୍ଡା ହେଲା ପରେ ହିଁ ଆପଣ ବାହାର କରବେ, ବହୁତ ଆସାନୀ ସେ ବାହାରି ଯିସି। ତ ଇନେ ମୁଇଁ ଥଣ୍ଡା ହେଲା ପରେ ଦେଖଉଛେଁ, ଆଉ ଦେଖିପାରୁଥିବେ ହାତରେ ମୁଇଁ ସାଇଡ୍‌ଟାକେ ଛଡ଼େଇ ଦଉଛେଁ, ବହୁତ ଆସାନୀ ସେ ଛାଡ଼ି ଯିସି। ତ ଦେଖିପାରୁଥିବେ ମୁଇଁ ଯେନ୍ ପ୍ରକାର ଭିଡିଓରେ ଦେଖଉଛେଁ, ସେଇ ଭଳିଆ ଯଦି ଆପଣ କରବେ ତ ଆମର୍ ପିଠା ଆସାନୀ ସେ ବାହାରି ଯିବା। ଯଦି ଆପଣ ଚାହିଁବେ ବେଲେ ଘି ଯେନ୍ ଦେଇଥିବେ କେକ୍ ଟିନ୍‌ରେ, ଆପଣ ବଟର ପେପର ବି ଦେଇକରି ଆପଣ ବନେଇ ପାରବେ, ଯେନ୍ତା ଆମେ କେକ୍ ବନାସୁଁ ନା, ବିଲକୁଲ ସେଇ ଭଳିଆ। ତ ଏବେ ମୁଇଁ ଗୋଟେ ପ୍ଲେଟ୍‌ଟେ ନଉଛେଁ ଆଉ ତାକେ ପଲଟେଇ ଦେବି। ତ ଉପର ଆଡ଼େ ଟିକେ ଟ୍ୟାପ୍ କରିଦେବି, ତାକି ଆମର ଯେନ୍ ପିଠାଟା ଅଛି ସେଟା ଆସାନୀ ସେ ବାହାରି ଯିବା। ଆଉ ଇନେ ଦେଖିପାରୁଥିବେ କେତେ କ୍ଲିନ୍ ବାହାରିଛେ ଆମର ପିଠାଟା, ଆଉ ବହୁତ ସଫ୍ଟ ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ ଆମର ପିଠା କେତେ ଜାଲିଦାର ବନିଛେ ଆଉ ବହୁତ ସ୍ପଞ୍ଜି ବି ବନିଛେ। ଆପଣ ଦେଖିପାରୁଥିବେ ପୁରା ପରଫେକ୍ଟ ସିଝିଛେ ବି। ତ ଭିତର ଯାଏ ପୁରା ଭାବେ ସିଝିଛେ। ଯେତେବେଲେ ବି ଆପଣ ଇତାକେ ଷ୍ଟିମ୍ ଦେବେ ନା, ତ ଆପଣ ପୁରା 30 ମିନିଟ୍ ଆପଣ ପୁରା ଛାଡ଼ିଦେବେ ମିଡିୟମ ଫ୍ଲେମ୍‌ରେ, ତ ସେଟା ବହୁତ ବଢ଼ିଆ ଭାବେ ସିଝି କରି ଆମର ରେଡି ହେଇଯିସି। ଆଉ ମଝିରେ ଆପଣ କେବେ ବି ନି ଖୋଲବେ। ଯଦି ମଝିରେ ଖୋଲି ଦଉଛନ୍, ତ ଆମର ପିଠା ଭଲ ଭାବେ ନି ଫୁଲେ। ତ ଏବେ ଆମେ ତାର କଟିଂ କରିଦେମା। ତ ଇନେ ଦେଖିପାରୁଥିବେ, କଟିଂରୁ ଆପଣ ଜାନିପାରୁଥିବେ କେତେ ସଫ୍ଟ ବନିଛେ, କେତେ ସ୍ପଞ୍ଜି ବନିଛେ। ତ ଇ ପିଠା ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆପଣ ଇ ପିଠାକେ ଆପଣ ଜରୁର ବନାବେ, ଆଉ ଆପଣ କେନ୍ସି ବି ପୂଜା ବ୍ରତରେ ବି ଆପଣ ଇ ପିଠାକେ ବନେଇ କରି ଖାଇପାରବେ। ଆଉ ଇ ପିଠାକେ ବନାବା ଲାଗି ବେଶୀ ସାମଗ୍ରୀର ବି ଦରକାର ନି ପଡ଼େ। ଘରେ ମିଲି ଯାଉଥିବା ଆପଣ କମ୍ ସାମାନରେ ଆପଣ ଇ ପିଠାକେ ବନେଇ କରି ଖାଇପାରବେ। ଆଉ ଇନେ ଆପଣ ଦେଖିପାରୁଥିବେ ସୁଜି ଆଉ ନଡ଼ିଆର ଆମର ଇ ପିଠାଟା କେତେ ଜାଲିଦାର ବନିଛେ। ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣ ଇତାକେ କେକ୍ ବି କହିପାରବେ ଗୋଟେ ପ୍ରକାର। ତ ଆଜିର ଏଇ ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ଏଇ ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ଏନ୍ତା ନୂଆ ଭିଡିଓ ସାଙ୍ଗେ। ରହିଲି, ବାଏ ବାଏ।